ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୁହାର। ତ ଆସୁନ୍ ଆଜି ଦେଖିନମା ଆମର୍ ଗାଁର ନାଗଦେବତା ଯାତ୍ରା। ତ ଇ ଯାତ୍ରା ବହୁତ ବର୍ଷ ହେଲା ଚାଲି ଆସୁଛେ, ଆଉ ଇ ଯାତ୍ରାକେ ଗାଁର ସମସ୍ତେ ଧୁମଧାମରେ ବି ମାନସନ୍। ତ ଦେଖୁନ୍ ଫ୍ରେଣ୍ଡସ୍, ଇଟା ତ ହଉଛେ ଆମର୍ ଗାଁ ଯାତ୍ରା, ଆଉ ଇଟା ଯେନ୍ ପଡ଼ିଛନ୍ ତଲେ, ଇଟା ହଉଛେ ପାଲ୍ ପଡ଼ିଛନ୍। ତ ମନସ୍କାମନା କରିକିନା ଇ ପାଲ୍ ପଡ଼ିଥିସନ୍, ଆଉ ଯାଣା ଯାହାର ଅସୁବିଧା ବି ଥିସି, ତ ସେମାନେ ବି ପାଲ୍ ପଡ଼ିଥିସନ୍। ତ ଇଟା ହଉଛେ କଚା କଦଲୀ, ହନୁମାନ ଦେବତା, ଇଟା ଛିଡ଼େଇ ଆନିଛନ୍ କାର୍ ବେର୍‌କେ ଯାଇକରି। ତ ଫ୍ରେଣ୍ଡସ୍, ଇଟା ହଉଛନ୍ ଆମର୍ ହନୁମାନ ଦେବତା, ଯେ କି କଦଲୀ ଛିଡ଼େଇ ଆନିଥିଲେ। ଆପଣମାନକେ ମୁଇଁ ଯେନ୍ ଦେଖାମି କଦଲୀ, ସେଟା। ତ ଇଟା ସୋମବାର ଦିନ ସବୁ ଯେତେ ନାଗ ଦେବତା ମାନେ ସବୁ ଅଛନ୍, ସମସ୍ତେ ମନ୍ଦିର୍ ଯାଏସନ୍, ଶିବ ମନ୍ଦିର୍। ଆଉ ଶିବ ମନ୍ଦିରରୁ ସିଆଡ଼ୁ ଫିରଲା ବେଲେ ସବୁ ଦେବତା ଭୁରିତେଲ୍ ଆଏସନ୍। ଆଉ ତାରପରେ ଆମର୍ ଇନ ଗାଁରେ ଯାତ୍ରା ହେସି। ତ ଇଟା ଯେନ୍ ପାଲ୍ ପଡ଼ିଛନ୍, ଯେନ୍ ଯେ ବି ଯାଣା ମାନସିକ କରିକିନା ପଡ଼ିଛନ୍, କିଏ ଭଲ୍ ହେବାର୍ ଲାଗି ପଡ଼ିଛନ୍, ତ ସେମାନକେ ଭଲ୍ କରବାର୍ ଲାଗି ଇଟା ଏମାନେ ସବୁ ଦେବତା ମାନେ ତାଙ୍କର୍ ଚାରି ସାଇଡ୍ ସବୁ ବୁଲୁଛନ୍ ଗୋଲ୍ ଗୋଲ୍ ହେଇକି। ତାପରେ ଇ ଯାତ୍ରା ବର୍ଷକୁ ଥରେ ହେସି ଆଉ ବହୁତ୍ ଅଲଗା ଅଲଗା ଗାଁରୁ ବି ଦେଖି ଆଏସନ୍ ଆଉ ବହୁତ୍ ଭିଡ଼୍ ବି ହେସି। ତ ଏଇଟା ଦେଖୁନ୍, ଆମର୍ ଭୋଲେ ବାବା, ଗଞ୍ଜୁଡ଼ୁ ବାବା ଗଞ୍ଜେଇ ମାଗୁଛନ୍। ତ ଗଞ୍ଜେଇ ନି ପହଁଠିବାର୍ ବୋଲିକିନା ଆଉ ଥରେ ଫେର୍ ପହଁଠେଇ ମଗୁଛନ୍, ଦେଖୁନ୍। ତ ଦେଖୁନ୍, ଆଗକେ ଯାଇକରି ଭିଡ଼ିଓ ସୁଟ୍ ବି କରି ନି ହେବା, ଲୋକଙ୍କର ଏତେ ଭିଡ଼ ଅଛି ଯେ ପୁରା ବହୁତ ଭିଡ଼ ହେଇଛନ୍। କେନ୍ଟା ବୁଢ଼ା ସାହୁ ଗୋ? ହଁ, ହେଟା ଉନଲୁଛେ ଯେ ହୋ। ନାଇଁ, ସେ କରସନ୍, ଗୁଟେ ନି ଗୁଟେ ଆସିନ ପରା। ଏଟା ତ ଗଦେଇ ହେବା ଯେ ଏଟା। ଏହି ନାଗ ଦେବତା ପୂଜା ସକାଳଠୁ ଆରମ୍ଭ ହେଇକି ସନ୍ଧ୍ୟା ଯାଏଁ ହେସି। ଆଉ ସନ୍ଧ୍ୟାରେ ଗାଁରେ ବି ପରିକ୍ରମା କରସନ୍। ଆଉ ରାତିରେ ମନୋରଞ୍ଜନ କାର୍ଯ୍ୟକ୍ରମ ବି ଆୟୋଜିତ କରାଯାଏସି। ତ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଆଉ ଆଜିର୍ ଭିଡ଼ିଓ ଆପଣମାନକେ କେନ୍ତା ଲାଗଲା ଯେ କମେଣ୍ଟ କରି କହେବେ। ଆଉ ଭଲ୍ ଲାଗିଥିଲେ ଛୋଟିଆ ଲାଇକ୍ଟେ କରିନେବେ। ତ ଫ୍ରେଣ୍ଡସ୍, ଆଜି ପାଇଁ ଏତିକି। ଦେଖା ହବ ପୁଣି ନୂଆ ଭିଡ଼ିଓ ନେଇକି। ତ ରହୁଛି। ନମସ୍କାର, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଶ୍ୱରୀ।